ହାଏ, ହ୍ୟାଲୋ ଗାଇଜ୍, ନମସ୍ତେ, ଜୁହାର, ଜୟ ଜଗନ୍ନାଥ। Welcome to my another travel vlog. A few moments later. ଆରେ ହଁ, କହି ରଖୁଛେଁ, ଆପଣମାନଙ୍କୁ ଯେନ୍ ଭିତରକନିକାର ପାର୍ଟ 1 ବ୍ଲଗ୍ଟା ଦେଇଥିଲି ନା, ଏଇଟା ହଉଛେ ସେ ତାର୍ ପାର୍ଟ 2 ବ୍ଲଗ୍ଟା। କହିଥିଲି ନା ଆପଣମାନଙ୍କୁ, ରିସର୍ଟକେ ଗଲା ପରେ ତାର୍ ଫୁଲ୍ ଭ୍ୟୁ ଦେବି, ତ ଦେଖିପାରୁଥିବେ ଆପଣ, ପୁରା ଇଭିନିଂରେ ରିସର୍ଟଟା ଆମେଜିଂ ଲାଗୁଛେ ନା, ଦିନ ବେଲା ତ ନାଇଁ ଜନା ପଡୁଥାଇ। ରାତିରେ ଦେଖୁନ୍, ୱାଟର ଫାଉଣ୍ଟେନ୍ ଚାଲୁ ହେଇଗଲାନ, ଲାଇଟିଂ ବଗେରା ଦେଇଦେଲେନ, ଛୁଆମାନଙ୍କର ଖେଲବା ଲାଗି ବହୁତ ହି ବଡ଼ ପାର୍କଟେ ଅଛି, ବହୁତ ହି ଆମେଜିଂ ଅଛି। ତ ତେବେ ଚାଲୁନ୍ ଦେଖମା ପୁରା ବ୍ଲଗ୍କେ ଆଉ ଫୁଲ୍ଲି ଦେଖବେ, ଏନ୍ଜୟ କରବେ। ଆଉ ହଁ, କହି ରଖୁଛେଁ, ଆପଣମାନେ ବି ଯଦି ଚାହୁଁଛନ୍ ଇ ଭେକେସନରେ ବୁଲି ଯିବାର ଲାଗି, ତ ଇନକେ ତ ଜରୁର ପ୍ଲାନ୍ କରୁନ୍, ବହୁତ ହି ଆମେଜିଂ ଅଛି। So let's enjoy my vlog. ଏଟା ଦେଖୁନ୍, କେତେ ସୁନ୍ଦର ଦୁଇ ଜଣ ଖେଲୁଛନ୍ ଦେଖୁନ୍। ଆଉ ଏଟା ହେନ ଷ୍ଟାଫ୍ ମାନେ, ମାନେ ବ୍ୟାଡମିଣ୍ଟନ ଖେଲୁଛନ୍। ଆର୍ ଦେଖୁନ୍, ଆମର୍ ନିନିଟା ଝୁଲା ଝୁଲୁଛେ। ହାଏ ନିନି। ତ ଏଟା ହଉଛେ ଆମେ ଯେନ୍ ହୋଟେଲ ଆସିଥିଲୁ ନା, ସେନେ ତାର ବହୁତ ସାରା ଆଡଭେଞ୍ଚରିୟସ୍ ଥିଙ୍ଗସ୍ ଅଛେ। ଆଉ ଇନ ଅଛେ ଆର୍ଚେରୀ। ତ ଇଟା ଆମର ଜନାବେ ଆଲି ଆର୍ଚେରୀ କରୁଛନ୍। ଦେଖନ୍, ଇଏ ଫାଇନାଲି 10ଟା ପଡ଼ିଗଲା। ବାକି ଯାହା ବି ହଉ, ସେଟା ହଉଛେ କ୍ରିକେଟର ପୋଡିୟମ। ଆଉ ଏଇଟା ଦେଖୁନ୍, ଇନ ବ୍ୟାଡମିଣ୍ଟନ ଖେଲୁଛନ୍, ସବୁ ଅଛେ। ଆଉ ସେନ ଅଛେ ଟିକେ କିଛି ସଙ୍ଗ ବଗେରା ପ୍ଲେ ହଉଛେ, ସେନ ବସିକିରି ଆପଣ ଦେଖିପାରିବେ, ଠିକ୍ ଅଛି। ଆଉ ଏଇଟା ଦେଖୁନ୍, ୱାଟରର ଶୋ ଚାଲିଛେ, ବହୁତ ହି ସୁନ୍ଦର ଲାଗୁଛେ, ଆମେଜିଂ ପ୍ଲେସ୍ ଅଛେ। ଆପଣମାନେ ଯଦି ପାଖେ ଅଛନ୍ କି ଏଛେନ୍ ଯଦି ଛୁଟିର ପ୍ଲାନ୍ ବନଉଛନ୍, ତ ଆସିକିରି ଦେଖିପାରିବେ ଆଉ ବୁଲିକି ଯାଇପାରିବେ। ଆସୁନ୍ ଆଉ ବୁଲିକିରି ଯାଉନ୍। ଏଟା ହଉଛେ ଭିତରକନିକାର ରିସର୍ଟ, ବହୁତ ହି ସୁନ୍ଦର ଅଛେ, ଯେନ୍ଟା କି ତାର ନାଁ ହଉଛେ ଜଙ୍ଗଲ ଆଡଭେଞ୍ଚର ରିସର୍ଟ। ତ ସାଙ୍ଗମାନେ ଆସ, ଏନ୍ଜୟ କର ଆଉ ବୁଲିକିରି ଯାଅ, ନିଜର ଭେକେସନକେ ଏନ୍ଜୟ କର। ପୁରା ଫୁଲ୍ ବେଲେ ଭାବ, ବହୁତ ଭିଡ଼ ଥି। ତ ଆସିଗଲେ ପ୍ଲେଗ୍ରାଉଣ୍ଡକେ ଆମର ଜନାବେ ଆଲି, ଆଉ ଇନ ନିନି ଆଉ ତାର ପାପା ଏଇଟା ଖେଲୁଛନ୍ ବଲ୍। ଦେଖି ପାରୁଥିବେ ଆପଣ, କ୍ରିକେଟର ପୋଡିୟମ ବନା ହେଇଛେ ଇନ। କେକେ ଷ୍ଟାଡିୟମ ବାଗି ନେଟ୍ ବି ଅଛେ, ଦିଆ ହେଇଛେ ସବୁଆଡ଼େ। ବହୁତ ହି ସୁନ୍ଦର ଲାଗୁଛେ, ଆମେଜିଂ ଲାଗୁଛେ। ଦେଖୁନ୍, ଦୁଇ ବାପ ଝିଅ ଏଇଟା ଖେଲୁଛନ୍ କ୍ରିକେଟ। ନିନି ଆମର ବୋଲିଂ କରୁଛେ, ତାର ପାପା କ୍ରିକେଟ। ରୁମରେ ଥାଇକିରି ବୋର୍ ହେମି ବଏଲା ବେଲେ ଚଲୋ କ୍ରିକେଟ ଟିକେ ଖେଲି ଆମା ବଏଲେ। ବହୁତ ହି ସୁନ୍ଦର ଲାଗୁଛେ ନଜାରା, ଦେଖି ପାରୁଥିବେ ଗାଇସ୍। ଦେଖୁନ୍, ଏଇଟା ଦୁଇଟା ଅଙ୍କଲ ଅଛନ୍, ଯେମାନେ କି ବ୍ୟାଡମିଣ୍ଟନ ଖେଲୁଛନ୍। ଆଉ ଏଇଟା ତ ଆପଣ ଦେଖିଥିଲେ, ନାଇଟ୍ରେ ତାର ଭ୍ୟୁଟା ଏନ୍ତା ଦିଶସି। ଦେଖୁନ୍, ହେନ ବସିକିରି ଆପଣ ଯେହେତୁ ଅଫ୍ ସିଜନ୍ ଥିଲା, ତ ଏଥିଲାଗି ବେଶୀ ଭିଡ଼ ଭାଡ଼ ନାଇଁ ଥାଇ, ତ ଖାଲି ଥିଲା, ପ୍ରାୟ ଥିଲେ କିଛିଟା, ସେମାନେ ଚେକ୍ ଆଉଟ୍ ବି କରିସାରିଥିଲେ ନ। ଆଉ ଯେନ୍ ଯେନ୍ ଅଙ୍କଲ ଆଣ୍ଟି ମାନେ ଥିଲେ, ସେମାନେ ଆଉ ବି ସେ ସାଇଡ଼୍ରେ ଥିଲେ ଗୋଟେ, ମାନେ ସେ ଜାଗାଟା ମୁଇଁ ସୁଟ୍ କରି ନାଇଁ ପାରି, ବାକି ଭିଲା ଟାଇପ୍ର ବନା ହେଇଛେ, ହେନ ରହିଥିଲେ ସେମାନେ। ଆଉ ଆମେ ନେଇଥିଲୁ ରୁମ୍। ତ ଦେଖୁନ୍, ନିନି ଇଟା ଖେଲୁଥିଲା। ହେନ କେତେ ବଢ଼ିଆ କ୍ୟାଫେ ଲେଖେ ବନା ହେଇଛେ, ଆପଣ ଯାଇକରି ହେନ ସ୍ନାକ୍ସ ବଗେରା ଏନ୍ଜୟ କରିପାରବେ। ଖାନା ବଗେରା ତ ଆମେ ରୁମ୍ରେ ମଗେଇ ଦଉଥିଲୁ, ଯେନା ବି ଅର୍ଡ଼ର କଲେ, ନହେଲେ ଯାଇକରି ରେଷ୍ଟୁରାଣ୍ଟରେ ଖାଇ ବି ପାରବେ। ରେଷ୍ଟୁରାଣ୍ଟର ଭିଡ଼ିଓଟା ମୁଇଁ ଦେଖେଇ ଦେଇଥିଲି ଆପଣଙ୍କୁ। ଦେଖୁନ୍, ସେଟା ଯାଉଛନ୍, ଆମନୁ ଅର୍ଡ଼ର ନେଇଗଲେ ଆଉ ସେମାନେ ଖାନା ମାନେ ରେଡ଼ି କରବାର୍ ଲାଗି ଯାଉଛନ୍। ଦେଖ, ଟର୍ଟୋଇଜକୁ ଗେଲ କରୁଛି। ଦେଖ, ଇଆଡ଼େ ଦେଖ। ଆପା ଦେ ଦେ, ଆପା ଦେ ଦେ। ଏନ୍ତା କରିଦେ, ଚିଜ୍ କରିଦେ। ଇଆଡ଼େ ଦେ। ସାଇଡ଼୍ରେ ଇଭିନିଂ ଥିଲା ବୋଲିକିରି ଗୀତ ବଗେରା ବି ବଜା ହେଇଥିଲା, ଏନ୍ଜୟମେଣ୍ଟ ଲାଗି ବହୁତ ସୁନ୍ଦର ମାହୋଲ ଥିଲା, ଶାନ୍ତି ଲାଗୁଥିଲା। ନିନି ବି ହେନ ଗୋଟେ ଟର୍ଟୋଇଜ୍ ସାଙ୍ଗେ ଖେଲୁଥିଲା। ତ ଦେଖିଲେ ତ ଗାଇସ୍, କେନ୍ତା ଲାଗଲା ମୋର୍ ଭିଡ଼ିଓଟା? Thanks for watching ଆଉ କିପ୍ ସବସ୍କ୍ରାଇବ୍ ମାଇ ଚ୍ୟାନେଲ୍। ଏଟା ହଉଛି ଭିତରକନିକାର ପାର୍ଟ 2 ବ୍ଲଗ୍ଟା, ଯେନ୍ଟାକି ହଉଛି ଫୁଲ୍ ରିସୋର୍ଟର ଭ୍ୟୁ ଆପଣଙ୍କୁ ଦେଇଦେଲି। ଆଉ ଆସବା ତାର ପାର୍ଟ 3, ଏନ୍ଜୟ କରୁନ୍, ଦେଖତେ ରହୁନ୍ ମୋର୍ ଭିଡ଼ିଓ, ଲାଇକ୍ ସବସ୍କ୍ରାଇବ୍ କରୁନ୍।